ଜୁହାର, ଜୟ ମା ସମଲେଇ। ଆଉଥରେ ଫେର୍ ସ୍ୱାଗତ କରୁଛେ ମୋର୍ ବ୍ଲଗ୍‌କେ, ବିକାଶ ବ୍ଲଗ୍‌କେ। ଭାଇ, ଉପରକେ ଦେଖବ ଇଆଡ଼େ। ଜୁହାର କରିଦେ ଏଠି ଭାଇ। ଆର୍ ତ ଆଜି ଷ୍ଟାର୍ଟ ହଉଛେ ବଲାଙ୍ଗୀରରେ ସବୁ ଜାଗାରେ, ମାନେ ନବରାତ୍ରି ତ ଷ୍ଟାର୍ଟ ହଉଥିଲା, ତାପରେ ଆଜିଠାନୁ ଷ୍ଟାର୍ଟ ହଉଛେ ଆମର୍ ଦୁର୍ଗା ମହାପ୍ରଭୁ, ଯେନ୍ଟା କି ସବୁ ପଡ଼ାରେ ଷ୍ଟାର୍ଟ କରୁଛନ୍। ଆମର୍ ରୁଗୁଡ଼ି ପଡ଼ାରେ ଆଗରୁ ଷ୍ଟାର୍ଟ ହଉଥିଲା, ହେନ୍ ଆମର୍ ପଡ଼ାରେ ବି ଷ୍ଟାର୍ଟ ହଉଛେ, ଦେଖିପାରୁଛନ୍ ଏଟା। ରାଏତ୍ ବେଲି ପୁରା ଚମକି ଯିବା ପୁରା, ସବୁଆଡ଼େ ଲାଇଟ୍ ଜଲୁଛେ ଏଟା ପୁରା ହେଲା। ତ ଆଜି ସମଲେଇ ମନ୍ଦିର ଯିମା ଟିକେ ମହାପ୍ରଭୁକେ ଦର୍ଶନ କରି, ଆଉ ଆଜି ମହାପ୍ରଭୁ ତାଙ୍କର୍ ବେଶ ହେଇଛେ ଆମର୍ କାଳରାତ୍ରି ଦେବୀ। ତ ମହାପ୍ରଭୁକେ ଟିକେ ଦର୍ଶନ କର୍ମା, ତାର୍ ସାଙ୍ଗେ ଦୀପ ଟିକେ ଜଲାମା, ନଡ଼ିଆ ଟିକେ ଯେନ୍ଟା ଯେନ୍ ଯେନ୍ଟା ନେସନ୍ ଆକ୍ଚୁଆଲି ପୂଜାର ଲାଗି, ସେ ଜିନିଷ୍ ମାନେ ଆମେ ନେଇକିନା ଯିମା। ଆଉ ଯେ ଷ୍ଟାର୍ଟ କର୍ମା ଆମର୍ ବ୍ଲଗ୍‌କେ। Thank you. ଏଟା ହଉଛେ ରୁଗୁଡ଼ିପଡ଼ା ଦୁର୍ଗା ମନ୍ଦିର। ବଲାଙ୍ଗୀର ସମସ୍ତନୁ ବଡ଼ ମଣ୍ଡପ। ବଡ଼ ମଣ୍ଡପ, ବଲାଙ୍ଗୀରର ସବକନୁ ବଡ଼ ମଣ୍ଡପ ଯେନ୍ଟା କୁହାଯାଏସି ଏଟା। ସ୍ଲୋ କର ଟିକେ। ଆଉ ଇନେ ଇଭିନିଂ ଟାଇମ୍‌ରେ ବି ବହୁତ ଭିଡ଼ ହେସନ୍। ବହୁତ ଜୋର ପୁରା ଭିଡ଼ ହେସନ୍। ଏଟା ଚାଲିଛେ କାରିଗରକେ। ବହୁତ ଭିଡ଼ ରେ ବାବା, ବହୁତ ଭିଡ଼। ଭାଇଜିଉନ୍ତିଆ ଲାଗି ବୋଲିକରି। ଭାଇଜିଉନ୍ତିଆ ଲାଗି ବହୁତ ଭିଡ଼ ପୁରା ଚାଲିଛେ, ଦେଖୁଛ ତ ରାସ୍ତା। ଗାଡ଼ି କେନ୍ ରଖମା ବୋଲୁଛେ। ଜାଗା ଟିକେ ମିଲଲା କି? ତ ଆପଣମାନେ ଦେଖିପାରୁଥିବେ କେତେ ଭିଡ଼ ଯେ ବଲାଙ୍ଗୀରରେ, ଖାସ୍ କରି ଭାଇଜିଉନ୍ତିଆ ଲାଗି ବୋଲିକରି। ଦା। ଓ, ସମଲେଇ ମନ୍ଦିର। ଚାଲ ଭାଇ। ତ ଆମେ ଏଛେନ୍ ମହାପ୍ରଭୁ ଦର୍ଶନ କରି ସାରଲୁ, ମା ଦେବୀ ସମଲେଇକେ। ଆଉ ଯେ ଆଜି ମା କାଳରାତ୍ରି ଦେବୀର ବେଶ ଥିଲା, ତ ଭଲ୍ ଲାଗଲା ଦେଖିକିନା, ମନ୍‌କେ ଟିକେ ଶାନ୍ତି ଲାଗ୍ସି। ମହାପ୍ରଭୁକେ ଦର୍ଶନ କଲେ, ଯେବେ ବି ଆସଲେ ମୁଇଁ ଟିକେ ମହାପ୍ରଭୁକେ ଦର୍ଶନ କରି ଯେବେ ଛୁଟି ଆସଲେ। ତ ତୁଇ କାଣା କହୁ ଭାଇ, କେନ୍ତା ଲାଗଲା ତତେ କହ ଟିକେ ମହାପ୍ରଭୁକେ ଦର୍ଶନ କରିକିନା? ଭଲ୍ ଲାଗଲା। ଭଲ୍ ଲାଗଲା? ପୁରା ଶାନ୍ତି ଲାଗ୍ସି ନା? ମନ୍ ଟିକେ ଶାନ୍ତି ଲାଗ୍ସି। ଶାନ୍ତି ଲାଗ୍ସି ନା, ଆଉ କିଛି ନାଇଁ ନ। ତ ଯେତେ ବି ମୁଡ୍ ଟେନସନ୍ ଥିଲେ, ଯେତେ ମୁଡ୍ ଟେନସନ୍ ଥିଲେ ବି ମାନେ ମହାପ୍ରଭୁକେ ଦେଖିଲେ ଟିକେ ଭଲ୍ ଲାଗ୍ସି ନାଇଁ? ମନ୍ ପୁରା ଶାନ୍ତି ହେଇଯାଏ। ହଁ। ତ ଆପଣମାନେ ଦେଖୁନ୍ ଟିକେ କେତେ ଭିଡ଼ ଅଛି ବଲାଙ୍ଗୀର। ହ୍ୟାଲୋ। ଖାସ୍ କରି ହଁ, ନାଇଁ ଆବାର। ଆମର୍ ଭାଇଜିଉନ୍ତିଆ ଚାଲିଛେ ତ, ସେଥିର୍ଲାଗି ଭିଡ଼ ଦେଖୁନ୍ କେତେ କାଣା ଅଛି। ଆମର୍ ଗାଡ଼ି ମିଲିଗଲା, ଗାଡ଼ି ଧର୍ମା। ଆଉ ଯେ ଯଦି ଆମର୍ ଭିଡ଼ିଓ ଅଛେ ନିଏ ଦେଖୁନ୍, ଭଲ୍ ଲାଗ୍ବା ଆପଣଙ୍କୁ ଆଉ ଟିକେ ଆଗକେ। ଏ ମହାପ୍ରଭୁ ଦର୍ଶନ କଲୁ, ଫେର୍ ଆଜି ସନ୍ଧ୍ୟାରେ ଆମର୍ ଛକେ ଆମର୍ ଆଲତି ହେବା ମହାପ୍ରଭୁ ଦୁର୍ଗାଟା, ତ ଆଲତି ଫେର୍ ଟିକେ ଦେଖମା ନା କେଁ? ଧର ଭାଇ, ଧର। ମନ୍ଦିରରୁ ଆସ୍ଲୁ ଆର୍ ଇଟା ଜୁସ୍ ଟିକେ ଏବେକା ପିଉଛୁ। ଧର ଭାଇ, ଆମେ ଇଟା ମନ୍ଦିରରୁ ଆସ୍ଲୁ, ଆଉ ଯେ ଫ୍ରେଶ୍ ଜୁସ୍, ଯେନ୍ଟା କି କୁସେର୍ ଜୁସ୍ ବୋଲସନ୍, ତ ଆମେ ଟିକେ ଚିୟର୍ସ। ଟ୍ରାଏ କରୁଛୁଁ। ଚିୟର୍ସ ଭାଇ, ଚିୟର୍ସ। ଆଇସ୍ ନି ରଖି କେଁ ଦା? କେନ୍ତା ଲାଗୁଛେ ଦା? ଏକ ନମ୍ବର ଭାଇ, ପୁରା ଫ୍ରେଶ୍, କେନ୍ତା ଲାଗ୍ବା? ଭଲ୍ ଲାଗ୍ବା ଏକା। ତୁଫାନ ଦା, କେନ୍ତା, ଭଲ୍ ଲାଗୁଛେ? କେନ୍ତା ଲାଗୁଛେ କହ? ଭଲ୍ ଲାଗୁଛେ ନା ପୁରା? ଏକ ନମ୍ବର ନା? ଏକ ନମ୍ବର ଦାଦା। ହଁ, ବରଫ ଦେଲେ ତ ତୁମର ଫାଇଦା ହେବା ଏକା। ବରଫ ଦେଲେ ତୁମର ଫାଇଦା ଠିକ୍ ହେ। ଯେ ଥଣ୍ଡା ଥଣ୍ଡା ଟିକେ ଲାଗଲେ ଭଲ୍ ଲାଗ୍ସି। ଥଣ୍ଡା ଥଣ୍ଡା ହେଲେ ଭଲ୍ ଲାଗ୍ସି। ଆଉ ସେଟା ଥଣ୍ଡା ଥଣ୍ଡା ପିଇଲେ କେନ୍ତା ଲାଗ୍ସି? ସେଟା ତ ଆର୍ ଭଲ୍। ଭଲ୍ ଲାଗଲା, ଯେନ୍ଟା କି ଆମର୍ ଟାଉନ୍ ହଲ୍ ପାଖେ ଅଛେ ଗୁଟେ ବବାଟେ, ଆମର୍ ଆଖୁ ଜୁସ୍ ବିକୁଛନ୍। ଭଲ୍ ଲାଗଲା, ପୁରା ଫ୍ରେଶ୍ ଜୁସ୍। ଇନେ ଖାଲି ଆଖୁ ଜୁସ୍ ନି ସେ, ବହୁତ୍ ଜିନିଷ୍ ଆମର୍ ଦେଖବାର୍ ଲାଗି ମିଲୁଛେ, ଦେଖୁନ୍ ଖାଇବାର୍ ଲାଗି। ଆମର୍ ଦହିବରା, ତାପରେ ଇଆଡ଼େ ଆମର୍ ଫ୍ରେଶ୍ ବହୁତ୍ ଜିନିଷ୍ ଅଛେ ଖାଇବାର୍ ଲାଗି। ଖାଲି ଆମର୍ ଆଖୁ ଜୁସ୍ ନି ସେ, ବହୁତ୍ ଜିନିଷ୍ ଖାଇବାର୍ ଲାଗି ଅଛେ ହେଲା। ତ ଆସୁନ୍ ଆଉ ଯେ ଟ୍ରାଏ କରୁନ୍, ଭଲ୍ ଲାଗ୍ବା, ଫ୍ରେଶ୍ ଜୁସ୍, ଗନ୍ନା ଜୁସ୍। ତ ଆମେ ଫେର୍ ଭିଡ଼ିଓକେ କ୍ଲୋଜ୍ କର୍ମା, ଆଉ ଯେ ଘରକେ ଯିମା ଡାଇରେକ୍ଟ। Thank you.